ପେଚକେସନ୍ କେନ୍ ଆଡ଼େ ଗଲା? ଓ, କେବେ? ଆ ଦେଖ ତ, ଆର୍ ଗୁଟେ। ଇ ବୁଆ ଆଗ, ଏଇଟା ନାଇଁ, ଆଜି ଲଦି ଦେମୁ ନ, ଦେଖ ନ, ଆମର୍ ଗାଁ, କାଁ ଗାଁ କି ଏଇଟା? ହଁ? ବୁଆ, ଏଇଟା ଯେନ୍ ହିସାବ, ମୁଇଁ ଗଣିତ ପାଠ ନାଇଁ ଜାନି ରେ ବୁଆ। ଛଅଟି ଋତୁ, ସାତଟି ବାର, 12ଟି ମାସ ଏବଂ 27ଟି ନକ୍ଷତ୍ର, ଏମାନଙ୍କର ସୃଷ୍ଟି ଓ ନଅଟି କାଣା ଗ୍ରହ ଜନ୍ମ ବୃତ୍ତାନ୍ତ ଟିକେ ବୁଝାଇ କହେବେ। ବୁଆ ରେ ବୁଆ, ମୁଇଁ ଝାଡ଼ା ଯିମି ପିଲା। ମା, ଆମେ ତାହା ଶୁଣି ଉପକୃତ ହେବୁ। ଧନ୍ୟବାଦ। ସଖା, ତ କାଣା ହେଇଛେ? ତ ଆଜ୍ଞାକର ଚିଠାରୁ ଗୁଟେ ଫିରେଇ ଦେମା। ହୟ ତ। କେନ୍ କଥା? କେନ୍ କଥା? ତ ଚାରି ଯୁଗ କେନ୍ ଉତ୍ପନ୍ନ ହେଲେ? ହୟ, ହୟ। ସାତଟା ନକ୍ଷତ୍ର କେନ୍ତା କରି ଜନ୍ମ ହେଲେ? ହୟ। 15 ତିଥି କେନ୍ତା କରି ଜନ୍ମ ହେଲେ? ହଁ, ହଁ। ସାତ ବାର କେନ୍ନୁ ଜନ୍ମ ହେଲେ? ବାସ୍। ଆଜ୍ଞା, ଦକ୍ଷ ପ୍ରଜାପତିଙ୍କର ଷାଠେଟା ଯେ ଝିଅ। ଆଜ୍ଞା, ଶୁଣ ଦେଇ ମନ କର୍ଣ୍ଣ। ସଖା, ଆରେ ଦକ୍ଷ ପ୍ରଜାପତିଙ୍କର 60 ଗୋଟି ଝିଅ, ଶୁଣ ଦେଇ ମନ କର୍ଣ୍ଣ। ସଖା, ସେ ଦକ୍ଷ ପ୍ରଜାପତିଙ୍କର 60ଟା ଝିଅ, ସେଥିର୍ ଭିତରୁ କିଏ କିଏ ଜାନିଛ କାଁ? ଆରେ 27 ନକ୍ଷତ୍ର, 27 ଜଣ। ଆର୍ 27 ନକ୍ଷତ୍ର, 27 ଜଣ। ସଖା, ହେଲେ ଦକ୍ଷ ପ୍ରଜାପତିଙ୍କର ପତ୍ନୀ କିଏ ଜାନିଛୁ କାଁ? ଇଲା। ଦକ୍ଷ ପ୍ରଜାପତିଙ୍କର ପତ୍ନୀ ଇଲା। ସଖା, ଯେ ସେ ଇଲା ଦେବୀ କାହାକେ ଜନ୍ମ କରିଛେ? କାହାକେ? ଆରେ 27 ନକ୍ଷତ୍ର ଜାଣ ସୁଜ୍ଞ ଜନ, 27 ନକ୍ଷତ୍ର ଜାଣ। ଦକ୍ଷ ପ୍ରଜାପତିଙ୍କର 60ଟା ଝିଅ। ବାସ୍। 60ଟା ଝିଅ ଭିତରେ 27ଟା ନକ୍ଷତ୍ର ଦକ୍ଷ ପ୍ରଜାପତିଙ୍କର ଝିଅ। ଦେଖୁଛ। 27ଟା ନକ୍ଷତ୍ରକେ କିଏ ବିବାହ ହେଇଛନ୍? କିଏ? ଆଜ୍ଞା, ଚନ୍ଦ୍ର ବିବାହ ହୋଇଛନ୍ତି ସେ ନକ୍ଷତ୍ରମାନଙ୍କୁ। ସଖା, ଚନ୍ଦ୍ର ଯେତେବେଲେ ନକ୍ଷତ୍ରକେ ବିବାହ ହେଇଛେ, ସେଥିର୍ ଲାଗି ବୋଲି ଆମକେ କାଣା ଚନ୍ଦ୍ରକେ କଳଙ୍କ ଲାଗିଛେ କାଣା? କାଣା? ସେ ଖାଏସି ଯେନ୍ କାଣା ସୂର୍ଯ୍ୟ ଗ୍ରହ। ରାହୁ ଗିଲବା। ହଏ, ହଏ। ହେଲେ ଆମକେ କଳଙ୍କ କାଣା ଲାଗିଛେ? କାଣା? ଆଜ୍ଞା, ତେଣୁ କଳଙ୍କ ଲାଗୁଛି ଦେଖ ନର ଲୋକଙ୍କୁ। ସଖା, ତ ପିତା ମାତା ଯୁକ୍ତ କାଳେ ଆର୍ ବିହିଟା ଲେଖିଛେ କପାଲେ। ଆଚ୍ଛା, ଆଚ୍ଛା, ଆଚ୍ଛା। 27ଟା ନକ୍ଷତ୍ର ଯେତେବେଲେ ଅଛେ, ହଁ। କେନ୍ ନକ୍ଷତ୍ରରେ ନିଜର ପତ୍ନୀକେ ଯଦି ହରଣ କର୍ମା, ହଁ। କେନ୍ ପୁତ୍ର ଜନ୍ମ ହେବା, କାଏଁ ଦିନ, କାଏଁ ତିଥି, କାଏଁ ବାର ଲାଗିଥିବା, ହଏ, ହଏ। ସେଥିର୍ ଲାଗି ପୁତ୍ରକେ କଳଙ୍କ ଲାଗିଯାଏସି। ସତେ କାଁ? ତେଣୁ କରି ନିଜର ପୁଅ ଯଦି ଚାରଟା ହେଇଥିବେ, ହଁ। କିଏ ମଦୁଆ ହେସି, କିଏ ଚାକରି କରସି, କିଏ ଯେ ଜୁଆ ଖେଲସି। ହଏ, ହଏ। ସଖା, ତାପରେ ଚାରି ଯୁଗ କେନୁ ଉତ୍ପନ୍ନ ହେଲେ? କେନୁ ହେଲେ? ସଖା, ହଁ, ସଖା। ଆଜ୍ଞା, ବ୍ରହ୍ମାଙ୍କର ପୁତ୍ର ପୁଣି ଆରଟେ ଚାରି ଯୁଗ। ଆରେ କଳ୍ପନାରୁ ଜନ୍ମ କଲେ ପ୍ରଭୁ ପିତା ଲୋକ। ସଖା, ଇ ଚାରି ଯୁଗକେ ବ୍ରହ୍ମା ତାଙ୍କର କଳ୍ପନାରୁ ଜନ୍ମ କଲେ। ଯେ ଚାରି ଯୁଗର ଆୟୁଷ କେତେ? କେତେ? ସତ୍ୟ ଯୁଗର ଆୟୁଷ 17,28,000। ଆଚ୍ଛା। ତ୍ରେତୟା ଯୁଗର ଆୟୁଷ 12,64,000। ହଁ। ଦ୍ୱାପର ଯୁଗର ଆୟୁଷ 8,96,000। ବାସ୍। କଳି ଯୁଗର ଆୟୁଷ 4,32,000। ୱାହ, ହେତ୍କି ଛୋଟ୍ ହେଇଗଲା। ଇଟା ଚାରି ଯୁଗ ବ୍ରହ୍ମାଙ୍କର ଅଂଶରୁ ଏମାନେ ଜନ୍ମ ହେଇଛନ୍। ତାପରେ 15 ତିଥି କେନୁ ଜନ୍ମ ହେଲେ? କେନୁ? ଆଜ୍ଞା, ଦନୁଙ୍କର ଗର୍ଭରୁ ଯେ 15 ତିଥି ଜନ୍ମ। ଆଜ୍ଞା, କଶ୍ୟପ ସେ ଅଟନ୍ତି, ଆରେ ତାଙ୍କର ପିତା ପୁଣ। ଯେତେଟା ପ୍ରଶ୍ନକେ ସେତେଟା ପୁରାଣ। ହଁ ତ। ତ 27ଟା ନକ୍ଷତ୍ର, ହଁ, ଜନ୍ମ ହେଇଛନ୍ କଶ୍ୟପ ଦକ୍ଷ ପ୍ରଜାପତିଙ୍କର ଘରେ। ବାସ୍। ଇଟା ଶିବ ପୁରାଣର କଥା। ବାସ୍। ତ ଚାରି ଯୁଗ ଜନ୍ମ ହେଇଛନ୍ ବ୍ରହ୍ମାଙ୍କର ଅଂଶରୁ। ହଁ ହେ। ଇଟା ବ୍ରହ୍ମାଣ୍ଡ ପୁରାଣର କଥା। ଆଚ୍ଛା। ସଖା, ଆର୍ କେନ୍ଟା? ଆର୍ କେନ୍ଟା? 15 ତିଥି ଜନ୍ମ ହେଇଛନ୍। ହଁ। ଦନୁ ଗର୍ଭରୁ, ନୃସିଂହ ସାଗରର କଥା। ବାସ୍। ଫେର୍ କେନ୍ତା? ସଖା, ତ କେନ୍ତା ହେଇଛେ? କାଁ ହେଲା? ଇ କଲି ଯୁଗ ହେଲା ଅତ୍ୟାଚାରୀ। ଏ କଲି ଯୁଗ ହେଲା ଅତ୍ୟାଚାରୀ ରେ, କଲିରେ ଯାଉଛେ ସରି। ଅର୍ଛା ସରିଗଲାନ ଯେ। ସଖା, କଲି ଯୁଗର ଆୟୁଷ ତ କହିଛେ 4,32,000। ଆଚ୍ଛା, ଆଚ୍ଛା। ହେଲେ ମଣିଷର ଆୟୁଷ 120। 120 ତ ହଉଛେ। ମଣିଷର ଆୟୁଷ 120 ବର୍ଷ। ହେ, ହେ। ତ ଇ ମଣିଷ ଯେତେବେଲେ ମହା ଅତ୍ୟାଚାର ପାପ କରୁଛୁଁ କଲି ଯୁଗେ, ହଁ, ତ 60 ବର୍ଷ ବି ଆର୍ ନି ବଞ୍ଚୁନ। 40 ବରଷ ଆର୍ ନି ବଞ୍ଚୁନ କାଁ ଯେ କହ ଖାଲି। ସେଥିର୍ ଲାଗି ଭୀମ ଭୋଇ ସନ୍ଥ କବି ଲେଖିଛନ୍। କାଣା ଲେଖଲେ? ଇ କଲି ଯୁଗ ଗଲା ଅତ୍ୟାଚାରୀ। ଏ କଲି ଯୁଗ ଗଲା ଅତ୍ୟାଚାରୀ ରେ, କଲିରେ ଯାଉଛେ ସରି। ଏ କଲି ଯୁଗ ଗଲା ଅତ୍ୟାଚାରୀ ରେ, କଲି ଗା ସଖା। କଲି ଯୁଗ ଯେତେବେଲେ ଅତ୍ୟାଚାର ହେଉଛେ, ଇ ମାନବ ଜନ୍ମରେ ଦିନେ କେନ୍ତା ହେମା? କେନ୍ତା ହେମା ରେ ବୁଆ? ସେଥିର୍ ଲାଗି ପୁରାଣ ଜ୍ଞାନ ସଞ୍ଚୟ ଗୀତାରେ ପ୍ରମାଣ ଦେଇଛନ୍ କବିମାନେ। କାଣା ବୋଲଛ? ନ ରହିବେ କେହି, ରହିବେ ନାହିଁତି। ହଁ। ଇ ନବରଙ୍ଗ ଭୁବି ତଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସର୍ବେ ନିଜ ନିଜ ଅଭିନୟ ଛାଡ଼ି, ହଁ, ହଁ। ବାହୁଡ଼ିବେ କାଳ ବଳେ। ଦେଖ ତ ଘା। ସଖା, ଯାହାର କାଳ ପୂର୍ବା, ସେ କେନ୍ତା ହେବା? କେନ୍ତା ହେବା? ଏ ଦିନେ ଯିବୁ ରେ ଘରୁ ବାହାରି ରେ, କଲିରେ ଯାଉଛେ ସରି। ଦିନେ ଯିବୁ ରେ ଘରୁ ବାହାରି ରେ, କଲି ଗା ଯାଉଛେ ସରି। ସଖା, ତ ଇ ପୃଥିବୀ କାହିଁକି ମହା ଅତ୍ୟାଚାର ପାପ ହେଉଛେ? କାହିଁ ଲାଗି? ଆରେ କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନେ ପାରଲୁ ଚିହ୍ନି। ବୟସ ଗଲା ବେଲେ ମନ ଜାନି ମୁଠେ ନେ ଦେଉଛୁ ଅରନ ପାନି। କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନେ ପାରଲୁ ଚିହ୍ନି। ବୟସ ଗଲା ବେଲେ ମନ ଜାନି ମୁଠେ ନେ ଦେଉଛୁ ଅରନ ପାନି। ସଖା, କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନେ ପାରଲୁ ଚିହ୍ନି। ବାସ୍। ବୟସ ଗଲା ବେଲେ ମନ ଜାନି ମୁଠେ ନେ ଦେଉଛୁ ଅରନ ପାନି। କେଡ଼େ ଦୁଃଖେ ମା ଜନମ କରିଛେ। ହଏ, ହଏ। ହେଲେ ଦୁଃଖ ସହି କରି ଦିନ ଦିନ ରାତ ରାତ ପାନି ଟିକେ ଯଦି ପିଇଲେ ତାକେ ପାପ ଲାଗି ଯାଉଛେ, ପୁଅ ଜୋଁ ତ୍ୟାଗ କରୁଛେ। ଦେଖ ତ ଘା। ସେ ମା ଯଦି ବୁଢ଼ା ବୁଢ଼ୀ ହେଇଯିବା, ଏ ପୁଅ, ହଁ, ତୁଇ ବଜାରକେ ଯାଉଛୁ ରେ ବୁଆ, ଭାତ ଦୁଇଟା ଖାଇମି, ଭଲ୍ ତୁନ୍ ଶାଗ ଟିକେ ଆନିଦେବୁ ବୋଇଲେ କାଁ ବୋଲୁଛନ୍ କହ? ବୁଢ଼ା ବୁଢ଼ୀ ବୋଲେ ଖାଇବା ଲାଗି ମରି ଯାଉଛେ ବୋଲବେ। ନାଇଁ। ତତେ ଭଲ୍ ଭଲ୍ ତୁନ୍ ଶାଗ ଆନିଦେମି ଆର୍ ଖାଇବୁ। ହଏ। ଝାଡ଼ା ବସବୁ ଯେ ଏଡ଼କି ସୁନ୍ଦରୀ ମାଝି ବିହା ହେଇଛନ୍, ତୋର ଝାଡ଼ା ପକାବା କାଁ ବୋଲୁଛନ୍। ହଁ ତ ହଉଛେ ବୁଆ, ଚାଲିଛେ ରୀତି। ଯେନ୍ ମା 10 ମାସ ଧରିକିରି ଜନମ କରିଛେ ଆର୍ ପୁଅ ଜୋଁତିଆ କରିଛେ, ପୁଅ ପୁଅ ବୋଲି ତାକେ ଜମରା ନେ। ସେଟା ଭୁଲି ଗଲେ ନ ଯେ ସେ ଆଘରଟା। ସଖା, ସେଥିର୍ ଲାଗି କାଁ ବୋଲୁଛେ? କାଁ ବୋଲୁଛେ? ଆରେ ଯେନ୍ତା କରିଥିବୁ ସେନ୍ତା ତୁଇ ପାଇବୁ ରେ, ସେ ଫଲ ପାଇବୁ, ସେ ଫଲ ପାଇବୁ। ଯେନ୍ତା କରିଥିବୁ ସେନ୍ତା ତୁଇ ପାଇବୁ। ହଁ, ଯେନ୍ତା କଲେ ହେନ୍ତା ପାଇବୁ ନେ ବିଲାର ଦୁସରି କିଏ ନେବା? ତୋର ମା ବାପାର ସେବା ଯଦି ନି କରବୁ, ମନ ଜାନି କରି ଥିର୍ ଟିକେ ଯାଇ ନି ପାରବୁ। ସଖା, ତୋର ପଛେ ଜଣେ ଆସୁଛେ। କିଏ ରେ ବୁଆ ସେଟା? କିଏ ଆସବା ଜାନିଛୁ କାଁ? କହ, କହ, କହ। ଏ ପୁଅ ଭାଙ୍ଗି ଦେବା ଗୁମାନ ତୋହରି ରେ ତୋହରି। ଏ ପୁଅ ଭାଙ୍ଗବା ଗୁମାନ ତୋହରି ରେ କଲି। ସଖା, ତୋର ପୁଅ ଆସୁଛେ ତୋର ପଛେ। ତୋର ମା ବୁଆରକେ ଚିଟ୍ ଟିକେ ଆଜି ଦେଇ ନି ପାରୁଛୁ। ହଁ, ହଁ। ଇ ତୋର ପିଲା ଯେନ୍ ଜନ୍ମ କରୁଛୁ, ହେ ପିଲା ବି ହେନ୍ତା କରବା। ବା, ମୁଇଁ ଆତିନୁ ମାନମି ରେ ବୁଆ, କାନ ଧରି ହଉଛେଁ। ସେଥିର୍ ଲାଗି, ଆରେ ଯେନ୍ତା କରିଥିବୁ, ସେନ୍ତା ତୁଇ ପାଇବୁ ରେ, ସେନ୍ତା ତୁଇ ପାଇବୁ, ସେନ୍ତା ତୁଇ ପାଇବୁ। ଏ ପୁଅ ଭାଙ୍ଗବାକୁ ମନ ତ ହରି ରେ, କଲି ଗାଁ ଯାଉଛେ ସରି। ଏ ଦିନେ ଯିବୁ ରେ ଘରୁ ବାହାରି ରେ, କଲି ରେ ଯାଉଛେ ସରି। ସଖା।